Hello guys, good morning. ଏଟା ମୁଇଁ ଟ୍ରେନ୍ରେ ଯାଉଛେଁ, ସମ୍ବଲପୁର ହୀରାକୁଦ ଆଡ଼େ ବୁଲି ଟିକେ ଯାଉଛେଁ। ଆଉ ଏଟା ଦେଖ, ଇହାଦେ କେନ୍ତା ନଜାରା ଆଏବା। ଏବେ ଜଷ୍ଟ ଏଟା ମୁଇଁ ହୀରାକୁଦ ବ୍ରିଜ୍, ଯେନ୍ଟା ଆମର୍ ରେଲୱେ ବ୍ରିଜ୍ ଆଏସି, ସେଟା ବି ଭିଡିଓରେ ଦେଖିବ କେନ୍ତା ସିନ୍ ଅଛେ ଗାଇସ୍। ଆଉ ସ୍ପେଶାଲି ମତେ ଏ ଯେନ୍ ପାହାଡ଼ଟା ଅଛେ, ଏ ପାହାଡ଼ ବି ଇ ଟାଇମ୍ର ଦୃଶ୍ୟରେ ବହୁତ ଭଲ ଲାଗଲା। ଆଉ ଏଇଟା ଦେଖ, ସେ ହୀରାକୁଦ ବ୍ରିଜ୍, ଏଟା ରେଲୱେ ବ୍ରିଜ୍। ସିନ୍ ତ ନଜାରା ବହୁତ ମସ୍ତ ଦିଶୁଥିଲା। ଆଉ ମୁଇଁ ଆକ୍ଚୁଆଲି ଏଇଟା ସମଲେଶ୍ୱରୀ ମନ୍ଦିର ଯିବାର୍ ଲାଗି ବୁଲି ଆସୁଛେଁ। ଆଉ ସ୍ପେଶାଲି ଖୁବ୍ ବର୍ଷ, ସବୁ ବର୍ଷ ଯାଏସିଁ ସମ୍ବଲପୁର, ହେଲେ କେବେ ବି ସମଲେଶ୍ୱରୀ ମନ୍ଦିର ବୁଲି ନାଇଁ ଯାଇଥାଇ। ତ ଏଥର ଫାର୍ଷ୍ଟ ଟାଇମ୍ କରି ଏଟା ସମଲେଶ୍ୱରୀ ମନ୍ଦିରକେ ମୁଇଁ ଯାଉଛେଁ ଦର୍ଶନ କରି। ଆଉ ଦେଖ, ଏଟା କେନ୍ତା ନଜାରା ଭିଉ ଅଛେ। ଆମର୍ ଇ ରାସ୍ତାରେ ଯେନ୍ଟା ସମ୍ବଲପୁରୀର ଯେନ୍ ବର୍ଡର ବନା ହେଇଛେ, ଏଟା ଓଭର ବ୍ରିଜ୍ ରାସ୍ତା ଯେନ୍ଟା କେତେ ସୁନ୍ଦର ଦିଶୁଛେ ଦେଖ। ଆଉ ଏଟା ଚାଲୁଛେ। ଆଉ ଦେଖ, ଏଟା ଆମର୍ ସମଲେଶ୍ୱରୀ ମନ୍ଦିର ଏଟା। ଆଉ ଏଟା ମୁଇଁ ଫାର୍ଷ୍ଟ ଟାଇମ୍ ଏକା ଆସେଁ। ଆଉ ଏଟା ମେନ୍ ଗେଟ୍ ହେ। ମେନ୍ ଗେଟ୍ ବୋଇଲେ ଏଟା ଦୁଇଟା ଗେଟ୍ ଅଛେ, ଆଉ ଗୁଟେ ଗେଟ୍ରେ ସମସ୍ତେ ଲୋକ୍ ଥିଲେ, ଆଉ ଏଟା ଭିତର ସାଇଡ୍। ଏଟା ଦେଖୁଥିବ କେନ୍ତା ଭଲ୍ ଅଛେ, ବଢ଼ିଆ ହିସାବେ ବନା ହେଇଛେ। ମତେ ତ ଏନ୍ତା ଲାଗଲା ଯେ ଏଟା ସେ ଆଗ କାଲର୍ ରଜା ମାନଙ୍କର ଗୁଟେ ମହଲ୍ ଭଲିଆ ଲାଗଲା। ଭିତରେ ଗାର୍ଡେନ ଭଲିଆ ବନା ହେଇଛେ, ଆଉ ସବୁଆଡ଼େ ଏନ୍ତା ଆମର୍ ପଥର ବସା ହେଇଛେ ତଲେ। ବହୁତ ସଫା ସୁତରା ଅଛେ ଗାଇଜ୍, ବହୁତ ବଢ଼ିଆ ଭଲ୍ ଲାଗଲା।